ଏନ ଦିଆଯାଇଥିବା ପ୍ରଶ୍ନକେ ତମେ ଦେଖିପାରୁଥିବ, ଆଉ ଲେଖା ହେଇଛେ କାଣା, କେଉଁ ସଂଖ୍ୟାଟି 6 ଦ୍ୱାରା ବିଭାଜ୍ୟ ନୁହେଁ? ତାର ମାନେ କି କେନ୍ ସଂଖ୍ୟାଟା, ଏମାନଙ୍କର ଚାରିଟା ଅପସନ୍ ଯେନ୍ ଦିଆହେଇଛେ, ଚାରି ଅପସନ୍ ଭିତରୁ କେନ୍ ସଂଖ୍ୟାଟା 6 ଦ୍ୱାରା ଭାଗ ନୁହେଁ? ବେଲେ ଇଟା କେନ୍ ପାର୍ଟ ନୁ ଆଇଛେ? ଇଟା ହଉଛେ ଆମର୍ ସଂଖ୍ୟାର ବିଭାଜ୍ୟତା ନିୟମ ନୁ। ତାର ମାନେ କି 6ଟା କାହାର ଦ୍ୱାରା ଭାଗ ହେସି? ବେଲେ 6ଟା 2 ଆଉ 3 ଥି ଯେନ୍ ସଂଖ୍ୟାଟା ଭାଗ ହଉଥିବା, ସେ ସଂଖ୍ୟା ଦ୍ୱାରା ଆମର୍ 6 ଭାଗ ହେସି। ଯଦି ତମେ ମାନେ ନାଇଁ ଜାନି, ବେଲେ ସଂଖ୍ୟାର ବିଭାଜ୍ୟତା ନିୟମର ଯେନ୍ ପାର୍ଟ ଅଛେ, ସେ ଭିଡିଓକେ ଭଲସେ ଦେଖି ପକ, ଭଲସେ ବୁଝିଯିବ ଯେ କେନ୍ଟା 6 ଦ୍ୱାରା ଭାଗ ହେସି, କେନ୍ଟା ନାଇଁ। ତ ଇନ ଚାଲ ମୂଲ କରୁ ଆମର୍, ବେଲେ 2 ଥି ବି ଭାଗ ହଉଥିବାର କଥା ଆଉ 3 ଥି ବି ଭାଗ ହଉଥିବାର କଥା। ତ ପହଲା ଦେଖୁ 2 ଥି କେନ୍ କେନ୍ ସଂଖ୍ୟା ଭାଗ ହଉଛନ୍। 2 ଥି କିଏ ଭାଗ ହେବା? ସଂଖ୍ୟାର ଏକକ ଘରେ 0, 2, 4, 6, 8 ଥିବାର କଥା। 6 ଅଛେ, 6 ଅଛେ, 2 ଆଉ 4। ଇତାର ଦ୍ୱାରା ଆମେ ଜାନି ପକାଲେ ଯେ କେନ୍ ସଂଖ୍ୟାଟା 2 ଦ୍ୱାରା ଭାଗ ହଉଛେ। ଏଛେନ୍ ଆମକେ ଚେକ୍ କରବାର ଅଛେ 3 ଥି କିଏ ଭାଗ ହେବା। ବେଲେ 3 ଥି ଚେକ୍ କରବାର୍ ଲାଗି ଆମେ କାଁ କରସୁଁ? ସଂଖ୍ୟା ମାନଙ୍କର ଯୋଗ କରସୁଁ। ତ ଯୋଗ କର୍ମା ବେଲେ କେତେ ହେବା ଇଟା? 2 4 6, 6 6 12, 12 0 ବେଲେ 12, 12 3 15, 15 6 21। 21କେ ଫେର୍ ଯୋଗ କର୍ମା ବେଲେ 3 ହେବା, 2 1 3, ତାର ମାନେ କି ଯୋଗଫଳ 3 ହଉଛେ। ଇ ଆମର୍ କାହାର ଦ୍ୱାରା ଭାଗ ହେଇଯିବା? 6 ଦ୍ୱାରା, କାଏଁ ଯେ 2 ଆଉ 3 ଥି ଭାଗ ହଉଛେ, ତାର ମାନେ ଇଟା ଉତ୍ତର ନୁହେଁ। ତ ଏଛେନ୍ ଯୋଉ ଆମର୍ 2 ନମ୍ବରଟାକେ ଚେକ୍ କରୁ, କେତେ ଲେଖା ହେଇଛେ? 3 ଯୋଗ 0 ଯୋଗ 4 ଯୋଗ 2 ଯୋଗ 6। 3 ଯୋଗ 0 ସମାନ 3, 3 4 7, 7 2 9, 9 6 15। ବେଲେ 1 ଯୋଗ 5 ସମାନ କେତେ ହେବା? 6। ତାର ମାନେ କି ଯୋଗଫଳ 6 ଆଉଛେ, ଇ ବି 3 ଦ୍ୱାରା ଭାଗ ହେବା। ଇଟା ବି ଉତ୍ତର ନୁହେଁ। 3 ନମ୍ବରଟାକେ ଚେକ୍ କରୁ, 3 ଯୋଗ 2 ଯୋଗ 1 ଯୋଗ 3 ଯୋଗ 2, 3 2 5, 1 6, 7 8 9, 10 11। କେତେ ହେଲା ଯୋଗଫଳ? 11। ହେଲେ 11କେ ଫେର୍ ଯୋଗ କର୍ମା, 1 1 2। ତାର ମାନେ କି ଯୋଗଫଳ 2 ଆଉଛେ, ତାର ମାନେ କି ଇ 3 ନମ୍ବରଟା 6 ଦ୍ୱାରା ଭାଗ ନାଇଁ ହୁଏ। ତାର ମାନେ ଇଟା ହଉଛେ ଆମର୍ ଉତ୍ତର। ଉତ୍ତର ହେଲା କେତେ? 3 ନମ୍ବର। କାଏଁ ଯେ 3 ନମ୍ବରଟା 2 ଦ୍ୱାରା ଭାଗ ହଉଛେ, ଲେକିନ୍ 3 ଦ୍ୱାରା ଭାଗ ନାଇଁ ହେବା। ସେଥିର୍ଲାଗି ଉତ୍ତର ହେଲା ଆମର୍ ଇଟା, ଯେନ୍ଟା କି ଇ ସଂଖ୍ୟାଟା 6 ଦ୍ୱାରା ଭାଗ ନାଇଁ ହୁଏ। ତ ଇ ଟାଇପ୍ର ଭିଡିଓ ଦେଖବାର୍ ଲାଗି ଆଉ ଇ ଟାଇପ୍ର ଗଣିତ ଶିଖବାର୍ ଲାଗି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବ। ଧନ୍ୟବାଦ।